ଖଲାର କବାର୍ ତ? ହଁ, ହେ ଖେତ୍ ଖଲାର କବାର୍ ଲାଗି ତ ପଲାମି ବୋଲୁଛୁ, ଆର୍ ବଡ଼େ ଜିଦି ମାରୁଛୁ। ତୁଇ ତୋର୍ କବାର୍ କରି ଦେଖ, ମୁଇଁ ମୋର୍ କବାର୍ କରୁଛେଁ କି ନାଇଁ କରୁଛେଁ, ଟିକେ ଦେଖବୁ। ମୁଇଁ ବି ଜିଦି ବାଲି ଏ। ହଁ, କାଲି ଦେଖମା। ହଏ ଲୋ, ଇ ଯେଭେ ଦେଖଲେ ଇ ଗୁଟେ କପଟାକେ ପିନ୍ଧିଥିସ ଲୋ। ସେ ନୂଆଖାଇ ଦିନେ ବି ତ ଇ ଜୁନା କପଟାକେ ପିନ୍ଧିଥିଲ। କାଁ କରବ ଲୋ, ଜାନୁଛ ତ ଆମର୍ କଥା, ଗୁତି ଦୁଃଖ କଲେ ଯାକ ଠିକ୍ ଟିକେ ପିଉଛୁ। ଯେନ୍ ଦୁଇ ପଏସା ଥିଲା, ଇନ୍ଦିରା ଆବାସ ଘର୍ ବନାତି ତ ସେ ପଏସା ସରିଗଲା। ସେଥିର୍ ଲାଗି ତ ଲୋ ଆମର୍ ବୁପ୍ରା ନୂଆଖାଇକେ କପଟା ଖଣ୍ଡେ ମତେ ଆନି ନାଇଁ ପାରଲା। ହଏ ଲୋ, କଥାଟେ ଜାନିଛ କାଏ ଲୋ? ସେ ବୁଧବାର ବଜାର ଦିନେ ତମର୍ ନିନିର୍ ବାପା ସେ ଟିହିଲୁର୍ ମାକେ ନୂଆ କପଟା ଗୁଟେ ଦଉଥିଲେ। ଆଏଁ? ମୋର୍ କଥା ଯଦି ଅବିଶ୍ୱାସ କରୁଛ, ସେ ଝରଣାକେ ପଚରାବ। ତୋର୍ କଥା ହେଲେ ମୁଇଁ କେନ୍ତା କରି ଅବିଶ୍ୱାସ କରମି ରେ? ଭଲ୍ ଶାଢ଼ୀ ଗୁଟେ ଏନ୍ତା ଲାଗୁଛେ ଗୋ, ଦେଖ ତ। ହେଁ? ଏଇ ଗୋ, ଏଇଟା ଟିକେ। ବଢ଼ିଆଟା ଗୁଟେ ଆଗୋ, କେତେ ସୁନ୍ଦର ଅଛେ କି? ଏନ୍ତା କଥା ଏ, ସେ ଟିହଲୁର୍ ମାକେ ନୂଆ କପଟା ଘିନି ନେଇଛନ୍, ଆର୍ ମତେ ଇ ଫଟା ଲେଖରି ପିନ୍ଧଉଛନ୍। ଆଏଜ୍ ଟିକେ ଆସ। ଇ ଦୁଇ ବାପ୍ ଝି ଘରକେ କେଚା କରି ପକଉଛନ୍। ସକାଲୁ ଲେ ମୁଇଁ ଉଠି କରି ଖାବା କଲେ ଜିନିଷ୍ ପତର୍ ମୁଇଁ ରଖୁଥିମି। ଇଥିର୍ ଲାଗି ମତେ ମୋର୍ ମା ଘରେ ବିହା ଦେଇଛନ୍। ଯେତେବେଲେ ଆସଲେ ଘରକେ ଦାଁତ ଖଲ୍ ଖଲ୍, ଇ ମନୁଷ୍ ଜୀବନଟା ଶାନ୍ତି ଥି ନାଇଁ ରହିପାରେ କାଏଁ ରେ? ଶାନ୍ତିରେ ରହି ନାଇଁ ପାରବା। ଏନ୍ତା ହେଲେ ମୋର୍ ମା ଘରକେ ଏଛନେ ପଲାମି। ମୋର୍ ବେଗ୍ କାହିଁ ଗଲା ରେ? ପଲାମି, ମୁଇଁ ନାଇଁ ରହେ, ପଲାମି। କାଁ ହେଲା ରେ ବେଡ଼ି? କାଁ ହେଲା ଇ କାନ୍ଦୁଛୁ? ଏତେ ରିସମି ହଉଛୁ କାଁ ହେଲା ଯେ? ମତେ କେନ୍ କଥା ଯେ କହେଲେ ତ ଜାନ୍ମି ରେ। ତମେ ହେ ଟିହଲୁ ମା ସାଙ୍ଗେ ରହେବ ଯ। ମୁଇଁ ତୁମର ଘରେ ନାଇଁ ରହେ। ହେ ଟିହଲୁର୍ ମା ସାଙ୍ଗେ ରହେବ ଯ। କେନ୍ତା କଥା କହେସୁ ରେ? ତୋର୍ ଦେହେ ଲାଜ୍ ସରମ୍ ବଲବାର୍ ଜିନିଷଟା ନାଇଁ ନ କାଏଁ ରେ? ମୋର୍ ଦିହେ କାଏଁ ଲାଜ୍ ସରମ୍ ନାଇଁ ଥିତା? ତମର୍ ଦିହେ ଲାଜ୍ ସରମ୍ ନାଇଁ ନ ଯେ ସେ ଟିହଲୁର୍ ମାକେ ନୂଆ କପଟା ଘିନି ଦେଇଛ। ନାଇଁ ଜାନି ବୁଝିକରି ବେକରିଆ କଥା ନାଇଁ କହେବ ଗୋ। ଚାଲ୍, ପଖାଲ୍ ମୁଠେ ଦେବୁ, ଚାଲ୍, ଖାଏମି। ଆର୍ କେନ୍ କବାର୍ ବୁତା କରି ଯିମି। ତୁମେ ରାନ୍ଧି ବାଢ଼ି କରି ଖାଇ ନାଇଁ ପାର ଯେ ମତେ ନକରାନ୍ ଚାକରାନ୍ ରଖିଛ ଯେ ମୁଇଁ ତମକୁ ରାନ୍ଧି ବାଢ଼ି କରି ଥୁଇ ନେମି ଯେ ଖାଏବ। ହଁ, ମତେ ତ ହଲିଆ ରଖିଛୁ। ମୁଇଁ ସବୁ ଖେତ୍ ଖଲା କାମ୍ କରମି ଆର୍ ଖରାତି ସିଝମି। ଭୂତି ଦୁବ୍ ନ ଖେତ୍ ଖଲା ବାଏର୍ ବେସା ସବୁ ଲୁକର୍ ଭୂତି ଭୂତା ଯାଇକରି କାମ୍ କରମି ଆର୍ ଖରାତି ସିଝୁଥିମି। ଆରେ, ବଢ଼ିଆଟେ କଲା କହି ନଉଛେ ମେତା ଲାଗୁଥିବା ନାଇଁ? ମାଇ ଛୁଆର୍ ଚିନ୍ତା ନାଇଁ। ଦିନେ ଘରେ ରହି କରି, ରାନ୍ଧି ବାଢ଼ି କରି, ଛୁଆକୁ ସକଲି କରି, ଖୁଆଇ ପିଆଇ କରି ରଖବ ତ, ତେହେରୁ ଜାନବ। ହେଟା କାଣା ରେ? 6, 9 କରି 15ଟା ତୁନ୍ ରାନ୍ଧି କରି ଥୁଇନେମି। ମୁଇଁ ଏଥର ଖେତ୍ ଖଲାର୍ କାମ୍ କରମି। ଛାଡ଼ ଗୋ, ଇଟାକେ ବୁଝାବୁ ଯାହା, ଆର୍ ପଥରକେ ସିଝାବୁ ତାହା। ତୁମର ଦ୍ୱାରା କେନ୍ ଭାଜି ଶାଗ୍ ସିଝବା ଜି? ମୁଇଁ କେଡ଼େ ଟେନ୍ହା ଇ ଜାନିଛୁ, ମୋନ ଜିଦି ମାରସୁ। ଆରେ ଯା, ତୁଇ ବାହାରର ସବୁ ଖେତ୍ ଖଲା କରବୁ ବେଲେ, ମୁଇଁ ରାନ୍ଧି ବାଢ଼ି କରି ଥିର୍ ଟିକେ କାଏଁ ହେଲେ ନାଇଁ ଉହ୍ଲେଇ ନେମି ରେ, ଉହ୍ଲେଇ ନେଇଥିମି ତୋର୍ ଆସ୍ବା ଯା। ହେଲେ ସବୁ ଖେତ୍ ଖଲା ବାହାରର ଯାହା କବାର୍ ଅଛେ, ସବୁ କରବୁ ତ, ଦେଖମି ଘାଏ, କେତେ ଟେନ୍ହା ହଉଛେ ତୁଇ, ମୁଇଁ ତୋର୍ ନ କେଡ଼େ ଟେନ୍ହା ଇ ଜାନିଛୁ? ଉଠ ଗୋ, ସକାଲ ବେଲା ନ ଯେ ଛେରା ନୁଲା ଦେବ, ଉଠ। ଏ, ର ରେ, ବହୁତ ରାତ୍ ହଉଛେ, ମୁଇଁ ହାତରେ ଟିକେ ଶୁଇସି ର। ଜଲଦି ଛେରା ଦିଅ, ଆର୍ ବନ୍ଧ ଜଲଦି କର, ଚାହା ଫୁଟାବ ଜଲଦି। କାଠ ରଖି ନେଇଛୁ ଭାଇ, ଚାହା ଚିନି ଅଛେ, ଯା ସୁନେ, କାଠ ଫଟାଇ କରି ଆନି ନେବୁ ଯା, ମୁଇଁ ଚାହା ତତଉଥିମି ନ, ଯା। କେନ ରଖ୍ସି ଯେ? ତୋର୍ ଗନ୍ଧି ଯାଉଛେ, କେନ୍ତା କରି ଭାତ ଖାଇମି ଯେ? ଏ, କେନ୍ତା ଗୋ ନନୀ? କାଠ ଫଟଉଛୁ କି ମାଏଟ୍ ଫଟଉଛୁ? ଟଙ୍ଗିଆ ଉଚେଇ ପାରୁଛୁ ତ? କେନ୍ତା ଗୋ ବାବୁ, ହାତ ଗନୁଛେ। ଏ ମା ଗୋ, ପଟା ତ କଡ଼କଡ଼େଇ ଗଲା ନ ରେ ବୁଆ ରେ, କେନ୍ତା କରି ଏତ୍କି ଦୁଆରକେ ମାନେ ବନ୍ଧା ଚତରା କରୁଛନ୍ ଯେ। ଅଣ୍ଟା। ଫୁଟ, ଫୁଟ, ଜଲଦି ଚାହା ଟିକେ ଫୁଟ। ଚାହା ଖାଲି ଜଲଦି। ଚିନି ଚାହା ରଖି ନେଇଛୁ? ହେଁ? ଅଦା ବି ତ ନେନ, ସେ ଚାହା ପତି ବି ତ ସରି ଯାଇଛେ। ଏତ୍କି ବେଲ ହେଲାନ, ଚାହା ଟିକେ ବି ନାଇଁ ଫୁଟେଇ ପାରବାର୍। ତାହିଁ ଛନ କରି 15ଟା ତୁନ୍ ରାନ୍ଧମି ବଲସ ଆର୍ କହେସ। ଓ, ଗିଲାସଟା ପାସି। ଧର୍ ଚାହା, ପି। ପାଏନ୍ ଟେଣଲା ଲେଖେଁ ଟେଣି ହ। ଆଘ ଚାହା ଦେସ, ଆଘ ପାଏନ୍ ଦେସ। ତୁମର ବୁଦ୍ଧି ଜ୍ଞାନ ଅଛେ କି ନାଇନ? ଆଦେ ପାଏନ୍ ଧର୍, ଆଦେ ଚାହା ପି, ପି, ପି। ଛୁଚାଟାକେ ପିସନ୍, ମୁଢ଼ି ନାଇଁ କି ମିକ୍ସଚର ନାଇଁ। ଆଦେ ଧର୍ ମୁଢ଼ି। ଉଇଲ୍ କାଇଛେ, ମିର୍ଚା ଗୁଟେ କାଇଛେ, ନାଇଁ ଆନି। ବୁଆ ଗୋ, ଗୁଟେ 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 କହେସୁ, ପାରେ କେ ନାଇଁ କହିପାରୁ। ତମେ କେନ୍ତା ସେ ଗୁଟେ ଗୁଟେ କରି କହେସ ଯେ ମୁଇଁ ଆନି ନେସି, ଆରୁ ମୁଇଁ କହେଲେ ନାଇଁ ଆନି ପାର? ବୁଆ, ମୁଇଁ କାଣା କାଣା ତତେ ଗୁଟେ ଗୁଟେ କରି କହେସି କହ ତ, କେତେ ଥର ତତେ ଆନି? ପାଏନ୍ ଟିକେ ଆନ୍ ତ, ଚାହା ଟିକେ ଆନ୍ ତ, ଉଇଲ୍ ଟେ ଦେ ତ, ମିର୍ଚା ଗୁଟେ ଦେ ତ, ବଲସ ଆର୍ କହେସ କାହିଁ? ଯା, ଆର୍ ବେଶୀ ଭାଷଣ ନାଇଁ ମାରନ। ଯା, ସେ କେନାଲର୍ ଡୁଲିନ ଉଷ ସ୍ପ୍ରେ କରବୁ, ଆର୍ ସେ ଆଏର୍‌କେ କିନି ମାଏଟ୍ ଦେବୁ, ଆର୍ ବନେଇକରି ବାନ୍ଧବୁ। ହଁ, ତମେ ବି ଚାର୍ ପାଞ୍ଚଟା ତୁନ୍ ରାନ୍ଧି କରି ବାଟ୍ ଦେଖୁଥ, ମୁଇଁ ଆସୁଛେ। ହଁ, ଠିକ୍ ଅଛେ। ଯା। ଯାଉଛେ। ଯା, ଦେଖମା। କିଏ କିଏ ଅଛନ୍ କେଁ ରେ? ଇ ଢୋଲ୍‌କେ ଉଚେଇ ଉଚା ଟିକେ ବଲତି। ଜିଦି ବାରି ଥି ତ ପଲେଇ ଆସ୍ଲି ନ। କେନ୍ତା କରସି ଯେ? ବୁଆ, ପଡ଼ି ଗଲି ନ ରେ, କାଦୋ ଥି ଉଷୋ ଢୋର ଲାଗି। ଆଗୋ, ମୋର୍ ତ ଗୋଡ଼୍ ହାତ୍ କେନ୍ତା ଲାଗିଗଲାନ ରେ ବୁଆ, ମୋର୍ ଦିହେ ମୁର୍ଚି ଗଲାନ। କେନ୍ତା କରି ମୁନୁଷ୍ ପିଲାମାନେ ଏକଡ଼ ଏକଡ଼ ମାରୁଛନ୍ ଯେ, ମୁଇଁ ତ ଆଜ୍ ମରିଯିମି ବାଗିର୍ ଲାଗିଗଲାନ। କେନ୍ତା କରି ମୁନୁଷ୍ ପିଲାମାନେ ଏଡ଼କି କୁଏଡ଼କି କରୁଛନ୍ ଯେ ବା, ମୋର୍ ମୁନୁଷ୍ କେନ୍ତା କରି ଏଡ଼କି କୁଏଡ଼କି କରି ପାରୁଛେ ଯେ, ମୁଇଁ ତ କରି ନାଇଁ ପାରବା। ମାଏଟ୍ ଚୁଥା ଚୁଥା କରି କେନ୍ତା କରି ମୁନୁଷ୍ ମାନେ ଦେଇ ପାରୁଛନ୍ ଯେ, ମୁଇଁ ତ ଏଡ଼କି କୁଏଡ଼କି ପୁରା ଅଥା ହେଇଗଲିନ। କେନ୍ତା ହେମି ଯେ ଆଜକା କି ଜାନିଛି। ମତେ ତ କେନ୍ତା ଲାଗିଗଲାନ ବୁଆ, ଅଥା ଲାଗିଗଲାନ। ହେ, ମୋର୍ ଝାଲ ଗନ୍ଧେ ନିକଲି ଗଲାନ, କେତେ କନେ ମୁଇଁ ଆସିଗଲି। ଓଃ, କୁହୁଲା ଅଛି ରେ। କେନ୍ତା କରସି ଯେ, ଦିଦି ମାଏଲା ଲାଗି ଯେ ମାରି ନେଇଛେଁ, କୁହୁଲା ଅଛି ଯେ କେନ୍ତା ରାନ୍ଧୁଛନ୍ ଯେ ବାବୁରେ। ଭାତ୍ ହେଲାନ କି ନି କେଁ ଟିକେ ଦେଖସି। ହେଲେ ଗ୍ୟାସ୍ ହେଲେ କାଣା ଆନି ହଉଛେ? 1000 ଟଙ୍କା ତ ହିଁ ସରକାର କରି ନେଲାନ, ଗ୍ୟାସ୍ ବି ନାଇଁ। ବୁଆ, ବାପା, ତୁମେ ନୁହେଁ ରାନ୍ଧି ସାର ତେଲ୍। ହେଁ? ମୁଇଁ ଯେ କଲେଜନୁ ଅଧା କ୍ଲାସ୍ କରି କରି ପଲେଇ ଆଇଲି ନ। ହେଁ? ଆର୍ କେତେବେଲା ଖାଇମି ଆର୍ ମୁଇଁ ଫେର୍ କ୍ଲାସ୍ ଯିମି? ହେଁ? କେତେବେଲା ରାନ୍ଧବ ତୁମେ? ର ରେ ବାବୁ ରେ, ଶାଗ୍ ଟିକେ ଖଡି ନେସି, କୁହୁଲା ଲାଗେ। ନାଇଁ, ନାଇଁ, ଯେନ୍ଟା ଅଛେ ଦିଅ, ମୁଇଁ ଖାଇକରି ଫେର୍ କଲେଜ ଯିବାର ଅଛି। ର, ଟିକେ ର, ଶାଗ୍ ଟିକେ ରାନ୍ଧି, କାଠ ନାଇଁ ଜଲା ରେ ବୁଆରେ, କାଁ ଦେଖୁଛୁ ଗ୍ୟାସ୍ ଭୁସା କାଣା ମିଲୁଛେ 1000 ଟଙ୍କା। ପାଞ୍ଚ ଛଟା ତ ରାନ୍ଧମି ବସାରି, ଆଲୁ ଝୋଲ୍ ଟିକେ, ଶାଗ୍ ଟିକେ ରାନ୍ଧିଛ। ଏ ରାନ୍ଧିଛେଁ ଯେ ବଡ଼ କର, କୁହୁଲା ଥି କେନ୍ତା ଲାଗୁଛେ ତୁଇ ଜାନିଛୁ? କେତେବେଲ୍ କରୁଛନ୍? କାଁ କଲା ଆନି ନାଇଁ ପାରବା? ମତେ ହେଲେ କେତେ କହିଥି? ହଏ ରେ, ଦଉଛେଁ ତ। ଇଟା କେନ୍ତା ରାନ୍ଧିଛ ବାପା? ଆଲୁ ସିଝି ବି ନା ଜି। ରାନ୍ଧିଛେଁ ଯେ ବଡ଼ କରବ। ହେଁ? ଇ ଶାଗେ ତ ନୁନ୍ ନାଇଁ ଲାଗି। ହଉ ଥାଉ, ମୁଇଁ ନା ଖାଏମା। ଝୋଲ୍ ଟିକେ ଆନ ଏବେ, ଆଲୁ ତ ନାଇଁ ସିଝି, ଝୋଲ୍ ଟିକେ ହେଲେ ଦିଅ। ଧର୍, ନେ, ଖା ଆର୍ ମର୍। ଦେଖ ତ, মোক ଦଲ୍ଲା ଲେଖାଏଁ ଦଲି ନଉଛେ ଯେ, ଆର୍ ମୁଇଁ ଇ ଛୁଚା କଢ଼େଇକେ ଚାଟ୍ମି, ଛୁଚା କଢ଼େଇକେ ଚାଟ୍ମି, ହେଁ? ଇ ଛୁଚା କଢ଼େଇକେ ଚାଟ୍ମି। ହେନ୍ତା ତ ମୁଇଁ ସବୁଦିନେ ହେନ୍ତା ଖାଏସି। ତୁମେ କେନ୍ତା ମାଂସ ତୁନ୍ ରାନ୍ଧଲେ, ଭଜା ଟିକେ ଦେ ତ, ଝୋଲ୍ ଟିକେ ଦେ ତ ବଲସ କହେସ, ଖାଇ ନେସ। ମୁଇଁ ତେହେରୁ ଇ ଛୁଚା କଢ଼େଇ ଚାଟି ଚାଟି ସବୁଦିନ ମୁଇଁ ଖାଏସି। କାହିଁ ଏନ୍ତା କୁକୁର ବିଲେଇ ଲେଖେ ତୁମେ ଗେର୍ ଜବର ହଉଛ କହ ତ? ହେଁ? କେତେବେଲେ ବି ଶାନ୍ତି ସେ ଖାଏବାର୍ ନାଇଁ କିଏ ଘରେ? ହେଁ? ଇ ଲୋକ୍ ଶୁନଲେ କାଁ ବଲବେ, ସବୁବେଲେ ଗାଲି ଜବର ହଉଛ ଯେ। ଗାଲି ଜବର ହବ ବା। ପାଏନ୍ ଦିଅ, ଅଚ୍ମି। ହଁ ଦେ। ଗିଲାସ ଦିଅ। ଗିଲାସ ବି ହଁ ଦେ। ଘରେ ନେବା ଆସ। ଓଃ, କେ ଧରାଲେ। ଧର୍, ଫେର୍ ଧରାଲେ ଯାଉଛୁ ବୁଝି। କୁହୁଲା ଥି ଥିର୍ ପାଏନ୍ ଉହ୍ଲାବୁ, ଆରୁ ଛୁଚା କଢ଼େଇକି ଲାଷ୍ଟକେ ଖାଏବୁ, ଥିର୍ ପଖାଲ୍ କରି। ଆରୁ ଉଁଚି ଯାଉଛେ ଯେ, ଫେର୍ ଗିଲାସ ଧରେ ନେଲେ ନେ, ଫେର୍ ଯାଉଛେ ଉଁଚି। ଧନ୍ୟବାଦ ରେ ବୁଆ ରେ। କେନ୍ତା ଲାଗୁଛେ ଗୋ ବାବୁ, ପତି ପରମେଶ୍ୱର? ବନେ ଲାଗୁଛେ? ବୁଆ, ମତେ ଅଥା ଲାଗୁଛେ। ଘାଏ ଶୁଇସି, ମୋର୍ ଗୋଡ଼ ହାତ ଚେଇ ଯାଉଛେ। କେନ ଶୁଉଛୁ ରେ? ସେ ଇନ୍ଦିରା ଆବାସ ଯେନ୍ ବନେଇଥିଲା, ହେ ଟାଇମ୍କେ ସେ ଭିଜତ ଘରନୁ ପଇସା ଗୁଡ଼ା ତ ଆନିଥିଲା, ଘରେ ଲଗେଇଥିଲା, ଶୂନ୍ୟ କରବା ବଲେ ତାକର ବାରି ଲଟା ଛାଁଚବୁ ଆର୍ ମାଏଟ୍ କୁଡ଼ବୁ ଯେ ଶାଗ୍ ବୁନବେ। ଗଧ ଘୁଷରା ଏମିତି ତାର୍ ପେଟେ ଗିଲି ନେଲା ଆର୍ ଇହାଦେ ଶୁଇ ହଉଛେ। ହେଁ? ମୁଇଁ କେଁ ନାଇଁ ଯାଏ ବୋଲୁଛେଁ ଭାଇ? ହେ ଖୁରି ଗିନା ମାଜବ, ଆର୍ ଘର୍ ଦୁଆର୍ ବନ୍ଧାବ, ଆର୍ ଚଉଲ୍ ଶାଗ୍ ବେଟବ, ଆର୍ କୁକୁରା ଛେନ୍ଦ୍ରା ଢୁକାବ। କହିଛେ ଯେନ୍ ଯେନ୍ଟା ନାଇଁ କଲେ ଆର୍ ହେବା? ବନ୍ଧେଇଥିବ, ଝାଡୁ କରିଥିବ, କୁକୁରା ଢୁକାବ, ଚଉଲ୍ ବାଛିଥିବ, ରହ, ଚଉଲ୍ ଆନସି ଦେଖି। ଏ ମା, ସବୁ ଚଉଲ୍ ପୁଡ଼ି ଯାଇଛେ, କେନ୍ତା କରି ପାଚିସନ୍ ଯେ, କେନ୍ତା କରି ବୁଢ଼ୀ ବୁଢ଼ା ବେଟସନ୍ ଯେ। ସକାଲ ବେଲେ ତ ଆଲୁ ଝୋଲ୍ ଝୁଲା କରି ଫିର୍ ଟିକେ ଉହ୍ଲେଇ ନେଲି। ଇହାଦେ କାଣା କରସି ଯେ, କାଣା ରାନ୍ଧସି ଯେ, ମହା ମୁସ୍କିଲ ହେବା। ଖେତ୍ ଖଲାନ ବୁଲି କରି, ବୁଲି ବୁଲି କାମ କରି କରି ସମୟ ବିତଉଥିଲୁ। ଆହାଦେ ଯେ ଇ ସବୁ ଦୁଃଖ। କାଁ କରମି? ଜିଦି ମରାମୁରି ହେଇଯାଇଛୁଁ। ଜିଦି ମରାମୁରି ହେଲେ ତ ଆରୁ ବାଟି ଟେକ୍ କି ଟେକ୍ ବଡ଼ ବଲସନ୍। ଜେଲ୍ ଭିତରେ ରହେଲା ବାଗିର୍ ରହୁଛେଁ, ଯେନ୍ଟା କି ପିଞ୍ଜରା ଭିତରେ ମିଟୁ ରହେସି, ହେନ୍ତା। ଦୁଆରେ ହେଇଗଲାନ। ବାବୁ, ଏଡ଼୍ ତ ଖୁବାନି। ଏଡ଼କି ବେର୍ କେନ୍ତା କରି ଆମେ, ମୁଇଁ ଫାସ୍ମି ଯେ ଏଡ଼କି ବେର୍ କେ ବା। ମତେ ତ କେନ୍ତା ଲାଗିଲାନ, ବହୁତ ଘୁରି ଗଲାନ। ପଏସା ଆନଲା ବେଲକେ ଯେ ଆନି ପକେଇଛୁଁ। କେନ୍ତା କରି ମୁଇଁ ଛାଞ୍ଚମି ଯେ? ଜିଦି ମାରଲା ବେଲେ ଯେ ମୁଇଁ ଜିଦି ମାରି ନେଇଛେଁ। କେନ୍ତା କରି ଏଡ଼କି ବେର୍ ଛାଞ୍ଚମି ଯେ, ମତେ ଅଥା ଲାଗିଗଲାନ। ଢୁକ ନ ରେ। ଆଗୋ, କେତେ। ବାପା, କାଁ ବୋଲୁଛ? ହେ, ସେ କୁକୁରା ଢୁକଉଛେଁ ବୋ, ଢୁକବା ନେ, ତୋର୍ ମା ଆସିଲେ ଟପ୍ କଲା ଡାକ ଦେଲେ କେ ଆସି ଆର୍ ଢୁକସନ୍। କାଁ କରବୁ କହ? ଆଜି ବେଲା କେ ତ ନାଇଁ ଖାଇମି ଭଲସେ। ଆଲୁ ଝୋଲ୍ କରିଦେଲ ଯେ ଏନ୍ତା ପଲାନି। ଇହାଦେ ହେଲେ ସେଟା ତୁନ୍ ଟିକେ ଆନ, ମନ୍ ଲାଗୁଛେ ଖାଇବା। ହଁ, ହେଟା ଠିକ୍ କହୁଛୁ ଯେ, ଆହାଦେ ତୋର୍ ମା ସିଆନା ଏ ଘର, ବଏଲେ କି ନି? ସେ ବାହାରର୍ କବାର୍ ଯାହା ଅଛେ, ସେ କରୁଛେ, ଆର୍ ଭିତରର୍ କବାର୍ ସବୁ ମୁଇଁ କରୁଛେଁ। ବଏଲେ ସେ ଆସିଦେ ବାବୁ, ସେଟାକେ କହେବୁ। ପାଏନ୍ ଟିକେ ଦିଅ ଗୋ, ପିଇମି। ଧ, ଧ। ହୋ ମା। କାଁ କଲେ କେଁ? ଆଜି ଶିକାର ତୁନ୍ ଟିକେ ଆନୁ। ମୋ ବାପା କୁ ମୁଇଁ କହିଲି ବେଲେ ମୋର୍ ବାପା ତ ତୋର୍ ମା ଆଇଲେ କହେବୁ ବଏଲେ। ଶିକାର ତୁନ୍ ଟିକେ ଆନୁ ଆଜି। ମୁଇଁ ଘରକେ ନୁହେଁ ପହୁଞ୍ଚେଁ ତାହେଲେ ଆରୁ ଶିକାର ଲାଗି ମରି ଯାଉଛ ଦୁହି ବାପ। ଯେ ଖାଇବାର୍ ଲାଗି କେନ୍ତା ହେଇଯାଉଛ, ମୁଇଁ ପାଏନ୍ ଟିକେ ଖାଲି ପିଇ ନାଇଁ ପାରବା। ବାପା, ଇନେ ହେଲେ ପଇସା ଦିଅ ଯେ ମୁଇଁ ଆନମି ଯାଇକରି। ହେଁ, ମୁଇଁ ଯେନ୍ କବାଟେ ବରଗିନେ, ବଲସୁ କିନି ମୋର୍ ପଢ଼ବାର୍ ଅଛେ। ମୁଇଁ ଆହା ଯେନେ ପାରେ ବଲସୁ, ଆର୍ ଆହାଦେ ତୋର୍ ମା କହିନେ ଲାଗେ, ତୁଇ ବାହାରକେ ଶିକାର ଘିନି ଯିବୁ। କାଁ ତୋର୍ ମାର୍ କାଣା ଚାମଚା ହଉ, ହେଁ? ଦେଖ ତ ବାବୁ, ମୁଇଁ କହିନେ ଲାଗି ନାଇଁ, ନାଇଁ, ମୋର୍ ପଢ଼ବାର୍ ଅଛେ। ଏ ବାପା, ତୁମେ ହେଲେ କହ, ମୋର୍ ମା କେ। ମୁଇଁ କାଁ ହେଟାକେ ଶୁଣଉଛେଁ ଯେ, କହେମି। ମା ବାପାର କଲି ଗାଲି ଥି ମୁଇଁ ତ ଯାହା ବରବାଦ୍ ହେଲି ହେଲି, ନା ଭଲସେ ମୁଠେ ଖାଇ ପାରୁଛେଁ, ନା ପଢ଼ି ପାରୁଛେଁ। ମୁଇଁ ନା ଚାହେବାର୍ କି ମୋର୍ ଦୁହି ଭାଇ ଆର୍ ସେ ମୋର୍ ଦୁହି ବୁହେନ୍ ମାନେ ବି ମୋର୍ ଲେଖା ବରବାଦ୍ ହଉନ୍ ବୋଲିକରି। ଦେଖ ରେ ଭାଇମାନେ। ଦେଖି ମାର୍ ବୋର୍ କଲି ଗାଲି, ଛୁଆର୍ ମନ୍ ଯାଏସି ଫାଟି, ଛୁଆର୍ ମନ୍ ଯାଏସି ଫାଟି। ଅଭାବ ଅସୁବିଧାର୍ ପରର୍ କଥା, ଘରେ କରାସି ଭୁରକୁଟି। ଆବୋ ଦାଦା, ଘରେ ଅଛୁ କେଁ? କାଁ ହେଲା ବୋ, ଇଆଡ଼କେ ଆ। କେନ୍ତା ତୋରା ଟୁକୁରି ରିପେନ୍ କେ ଢିଲି ନେଇଛେ ବୋ? ହାଁ? କେ ଢିଲି ନେଇଛେ? ଦେଖିକି ରହୁଛେଁ ଇହାଦେ। ହଁ ବୋ। ହଁ। ସେ ପାଏନ୍ ଢିଲି ନେଇଛେ? ଢିଲି ନେଇଛେ। ଯା, ଯା, ବାନ୍ଧି ବୁନ୍ଧା ନେବୁ ଯା। ଏ, କେନ୍ତା ସେ ପାଏନ୍ ବାନ୍ଧିଛୁ ରେ? ଢିଲି ନେଇଛୁ? ଗୁଟେ ବୋଲି ଟେପରି ଅଟେ ଅଛେ ଯେ, ସେଥିର୍ ପାଏନ୍ କେ ଅନ୍ କରି ନାଇଁ ବାନ୍ଧି। ଆର୍ ଆହାଦେ ଆସିକରି ଇନ ବସିଛୁ, ହେଁ? ଯା, ବାନ୍ଧବୁ ଯା, କାଣା ଅଛି? ତୁଇ ତ କହିଥିଲୁ, ବାହାରର୍ କାମ୍ ସବୁ କର୍ମି, ତୁମେ ଘରର୍ କାମ୍ କରବ ବୋଲିଥିଲୁ। ବାହାରର୍ କାମ୍ ଜାନ ତୁଇ କରବୁ, ରାତି ବି ଯିବୁ ଆରୁ ପାଏନ୍ ବାନ୍ଧବୁ ତ। ତୁମେ ବି ତ 6 9 କରି 15ଟା ତୁନ୍ ରାନ୍ଧମି ବୋଲିକରି କହିଥିଲ, ଘର୍ ଦୁଆର୍ ଚିକ୍ ଚିକ୍ କରିନେମି ବୋଲିକରି କହିଥିଲ, କଲ ଚିକ୍ ଚିକ୍? ଏ ଦାଦା, କାଁ ହେଲା ବୋ, ଦୁହି ଲୋକ ଲଢୁଛ? ଆର୍ ବୋହୂ ଘରକେ ତୁଇ ଇଟା ଏ ବେଡ଼ବୁଡ଼ା ଅନ୍ଧାରେ ଖେତ୍କେ ପଠଉଛୁ? ଛାଡ଼ ବୋ ଭାଇ, ଇ ପର୍ ବୁଧେନର କଥା। ସେ ଦିନେ ବୁଧବାର ବଜାର ଦିନେ ଶାଢ଼ୀ ଗୁଟେ ସେ ଟିହଲୁର୍ ମାକେ ଦେଇନେଲି। ସେତ୍କି ଦିନୁ ଇ ପାଲା ଲଗଉଛେ। ଆର୍ ନେ ହେଲା କଥାବାର୍ତ୍ତା, ଲୋକର୍ଟା ଶୁନିକରି ଆସିକରି ମୋର୍ନ ଇଟା ଗାଲି ଦଉଛେ। ହଁ, ଆର୍ ହେତ୍କି ଦିନୁ ଇଟା ଅଦଲ ବଦଲ ଆମର ଚାଲିଛେ। ଏନ୍ତା କରୁଛ ତୁମେ ଇଟା? ହଁ, ବାହାରର୍ କାମ୍ ସେ କରୁଛେ, ଭିତରର୍ କାମ୍ ମୁଇଁ କରୁଛେଁ, ମାଝି କାମ୍ ମୁଇଁ, ମୁନୁଷର୍ କାମ୍ ତାପନା। ତାପନେ, ହେ ଶାଢ଼ୀ ଲାଗି ତୋତେ ବହୁ ଗୁଡ଼ା କହୁଛନ୍ ବୋ, ହେ ଶାଢ଼ୀ ତ ମୁଇଁ ଦେଇଥିଲି ବୋ। ରହ ତ, ରହ ତ, ରହ ତ। ହେଁ? କାଁ ବୋଲୁଛୁ? ତୋରକେ ଯାଉଛୁ କେଁ? ହଁ, ଯାଉଛେଁ ବୋ। ତୁଇ ବି ବଜାର ଯାଇଥିଲୁ? ହଏ, ବଜାର ଯାଇଥିଲି ଯେ। ହଁ, ହଁ। କାଁ ବୋଲୁଛୁ? ଶାଢ଼ୀ ଗୁଟେ ଘିନି ଯାଇଥିଲି ବୋ। କାହାର ଲାଗି ବୋ? ସେ ଆମର୍ ଟିହୁଲୁର୍ ମାର୍ ଲାଗି। ଟିହୁଲୁର୍ ମାର୍ ଲାଗି ଶାଢ଼ୀ। ହଏ। ଦେଖମା କେନ୍ତା ଶାଢ଼ୀ। ସମ୍ବଲପୁରୀ, ସମ୍ବଲପୁରୀ ହେ। ଦେଖୁଛୁ କି ନି? ବଇଲା ଘରେ ଟିକେ ଦେଇନେବୁ ତ। ମୋର୍ କବାଟ ଅଛେ, ଜଣେ ଫୋନ୍ କରି ଯାଉଛେ ଟିକେ। ହେନ୍ତା କେଁ? ହଁ। ଇ ବେଗ୍ ବି ଦେଇନେବୁ, କେତେ ବେଗ୍ ନେବୁ ଦିନି? ହଁ, ହଁ, ଦେଇନେମି, କାଁ ହେଲେ ଦେଇନେମି। ହେଲେ ଟିକେ ଫୋନ୍ ଟିକେ କରିନେବୁ ବୋ। ହଁ, ଫୋନ୍ ସାଙ୍ଗେ ସାଙ୍ଗେ ମୁଇଁ ଫୋନ୍ କରିନେବି। ମୋର୍ ଭୁଲ୍ ହେଇଗଲା ଗୋ, ମତେ ମାଫ୍ କରିଦିଅ, ମୁଇଁ ଅବିଶ୍ୱାସ କରୁଥିଲି। ଏ, ଯେନ୍ଟା ହେଲା ହେଇଗଲା, ସେ କଥାକେ ଛାଡ଼୍, ଆର୍ କହିକରି କିଛି ଲାଭ ନାଇଁ। ତୁଇ ବି ବୁଝି ପାରଲୁ, ମୁଇଁ ବି ବୁଝି ପାରଲି। ମୁଇଁ ବି ବୁଝଲି ଗୋ, ଖରା ତରାଥି ତୁମେ ଖେତ୍ ଖଲା କବାର୍ କେତେ କରୁଛ ଯେ, ମୁଇଁ ବୁଝି ପାରଲି। ମୁଇଁ ବି ଜାନି ପାରଲି, ବୁଝି ପାରଲି ଯେ ଘରର୍ ରନ୍ଧା ବଢ଼ା, ଛୁଆ ପୁତାକେ ସଟଲା ବୁଟଲା କରି କରି କେତେ ତାର୍ ମାନେ ତୋର୍ ବି କଡ଼ା କାମ ଏ ଯେ ମୁଇଁ ବି ଜାନି ପାରଲି। ହେଟା ତ କହୁଥିଲି ତମକୁ ଦୁହେକୁ, ତୋର୍ କି କଲି ଗାଲି ନାଇଁ ହୋ ବୋଲିକରି। ମୁଇଁ ତ ପୁରା ଭାବି ନେଲି ନ ବୁଆ। ଏକଲା ରହେମି, କାମ କବାର୍ କରି କରି ପଛେ ଖାଏମି, ହେଲେ ଇ ବିହା ବଲବାର୍ ଜିନିଷଟା ମୁଇଁ କେଭେ ନାଇଁ। ଶୁନୁଛୁ ରେ, କାଁ ବୋଲୁଛେ ଇ ବାବୁ, ଜାନଲୁ? ହେଁ? ଆମର୍ କଲି ଗାଲି ଥି ଦେଖ ଯେ ଛୁଆମାନେ ଭଲସେ କାଏଁ ଖାଇ ପାରଲେ କି ଭଲସେ ଶାନ୍ତିରେ ପଢ଼ି ପାରଲେ, ହେଁ? ଘର୍ ସଂସାର କବାର୍ ବି କିନି ଇ ପିଲାର୍ ମନଟା ଡରି ଗଲାନ, ଜାନୁଛୁ? ହେଲେ ହେନ୍ତା ନାଇଁ କହେବୁ ରେ ବାବୁରେ, ହେନ୍ତା ନାଇଁ କହେବୁ। ଜାନିଛ, ଗୁଟେ ଘରକେ ଚଲାବାର୍ କେ ହେଲେ ଗୁଟେ ମାର ଯେତ୍କି ଅବଦାନ ଥିସି, ଗୁଟେ ବାପାର ବି ସେତ୍କି ଅବଦାନ ଥିସି। ଦୁହେ ଯଦି ମିଲିମିଶି କରି ଭଲସେ କବାର୍ କାମ କଲେ ଘରଟା ପୁରା ସରଗ ଲେଖେ ଲାଗ୍ସି। ବୁଝଲୁ? ଘର୍ ସଂସାର୍ ଜଞ୍ଜାଲେ ପଡ଼ି କିଏ ହେବା ସାନି ଘାଟି। କିଏ ହେବା ସାନି ଘାଟି, ଦେଖି ମାର୍ ବୁଆର୍ କଲି ଗାଲି, ଛୁଆର୍ ମନ୍ ଯାଏସି ଫାଟି।